ଚନ୍ଦ୍ରମୁଖୀ ପଲଙ୍କେ ବସି, ଆଉଁସି ବୋଇଲେ କାଣା ଗୋ? ଆଉଁସି ବୋଇଲେ? ଚନ୍ଦ୍ରମୁଖୀ ବୋଇଲେ ତ ରାଧା। ହଁ। ଆର୍ ମୁଇଁ ମୋର୍ ଏନ୍ତା ମୋର୍ ପଲଙ୍ଗ ନେ ଶୁଇଛେଁ। ହଁ। ଆର୍ ମୋର୍ ମାଇ ଆଇଲେ ଆର୍ ମୋର୍ ଇ ପାଖେ ବସଲେ, ଜାନଛ। ଜାଗା ନି ମିଲଲା ଆର୍ ବସବାକେ। ଆର୍ ବସବାର୍ ଲାଗି ଜାଗା ନି ମିଲଲା। ମୋର୍ ଇ ପାଖେ ଆସଲେ ଆର୍ ଯେ ଆସଲେ ଆର୍ ଇ ପାଖେ ଖାଲି ବସି ଦେଲେ। କେନ୍ତା କରିଛନ୍ ମତେ ଏନ୍ତା କରି ମାରୁଛନ୍। ଏଟା ସବୁ ବୋଲେ। ଆଉଁସି ବୋଲା କେ ଆଉଁସ ବିଷ। ବୋଲେ ସୁଆରୁଛନ୍, ଏଟା ସୁଆରୁଛନ୍। ଗୋଟେ ବେମାରୀ ଥିଲା ଯେ ତେଲ୍ ତୁଲା ଲଗେଇ ଦଉଥିଲା। ଏନ୍ତା ନାଇଁ ଗୋ, ଏଟା ସପନ ଦେଖୁଛେଁ ମୁଇଁ। ସପନ। ହଁ। ତୁମର ମାଇ ତମକେ ହଁ, ସପନ ଦେଖିଲୁ। କେନ୍ତା ଲାଗୁଥିଲା ଜାନଛ? କେନ୍ତା ଲାଗୁଥିଲା? ଟୁକେଲ ଲୋକର ହାତ ମାରିଲେ କେନ୍ତା ଲାଗ୍ସି କହିଦେବୁ। ବା, ଟୁକେଲ ଲୋକର ହାତ ତ ବରଫ ଭଳିଆ ଛିଟିନ୍ ପଡୁଛି। ଛିଟିନ୍ ପଡୁଛି। ଦେଖ ବାବୁ। ଆଗେ ଚନ୍ଦ୍ରମୁଖୀ ପଲକେ ବସି, ମଝିରେ ଗାଉସି। ଚନ୍ଦ୍ରମୁଖୀ ପଲକେ ବସି, ମଝିରେ ଗାଉସି। ଦେଖିଲି ମାଇ ମୋ ପାସେ ନାଇଁ ନ, ପାସେ ନାଇଁ ନ, ପାସେ ନାଇଁ ନ। ଇଟା ଉଷୁନା ଧାନ ଘାଟୁଛୁ କେଁ? ଧାନ ଘାଟୁଛୁ। ଏଟା ଧାନ ଘାଟୁଛେ ବାବୁ। ଏଟା ମୋର୍ ମାଇକେ ଖୋଜୁଛେ। ଇ ଭୁଇଁତି ତୋର୍ ମାଇ କେ 1000ଟା ଭୁଇଁସି। ଭୁଇଁ ନା କାଁ? ଇ ଭୁଇଁସ ଭାବନା ହଉଛି। ତାକର ହାତ ବାଜଲା କିନି। ହଁ। ମୋର୍ ନିଦ ତ ଖୁଲି ଗଲା। ଖୁଲି ଗଲା। ଯେ ତମର ନିଦ ଖୁଲି ଗଲା। ହଁ। ଯେ ମୁଇଁ ଦେଖୁଛେ ଯେ ମୋର୍ ମାଇ କେନ୍ ଆଡ଼େ ଗଲେ ନା, କେନ୍ ଆଡ଼େ ଗଲେ ନା ବୋଲିକରି ଏନ୍ତା ଖୋଜୁଛେ ଯେ ଖଟ ମଚୁଆ ମଚୁଆ ମାନକେ କାମୁଡୁଛେ। କେନେ ସେ ମୋର୍ ମାଇ ନାଇଁ ନା। ଖଟ ମଚୁଆ ଥିତା, ତୋର୍ ମାଇକେ ଠେକୁନ୍ ହେଇଛେ। ଯେ ଖଟ ମଚୁଆ, ଯେ ଖଟ ମଚୁଆ ଭିତରେ ଥିବା। ମୁଇଁ ଖୋଜୁଛେ, ଅନ୍ଧାର ରାତିର କଥା। ହଁ। ଆଗୋ ଜ୍ୟୋତି ଆଜି ରଜନୀ, ଚନ୍ଦ୍ର ବଦନୀ। ଆଗୋ ଜ୍ୟୋତି ଆଜି ରଜନୀ, ଚନ୍ଦ୍ର ବଦନୀ। ଚନ୍ଦ୍ର ବଦନୀ। ଆଗୋ ଗାଲି ଗଛ ବଜିଲା ମଜ୍ଞାନ, ବଜିଲା ମଜ୍ଞାନ। ଆଗୋ ଗାଲି ଗଛ ବଜିଲା ମଜ୍ଞାନ, ବଜିଲା ମଜ୍ଞାନ। ଏଟା ମୋର୍ ଗାଁ ଆବାଜ। ତମର ମାଝି ମାନକେ ଆନକରି ହେରାମ ଦେଲେ ନଚା ବନ୍ଧା କରି। ହଏ, ହେନ୍ତି କରି ନଚାଲେ ନି ହେତା। ତମେ ଛାଡ଼ି ପିନ୍ଧିଛ ମାଝି ନି ସେ ଭା। ନାଇଁ, ନାଇଁ, ତୋର ମାଝିକେ ଗୋ ମୁଇଁ। ତ ଆମର ମାଝି ନାଇଁ ହେଲା ଯେ ଯାହା ବି ତ ମାଝି। ତମକେ ମାଝି ଲୋକ ମାଝି ନି ବଲମୁ ଯେ, ତମକେ କା ମୁନୁଷ ବଲମୁ। ମୁନୁଷ ବଲମୁ କି ମାଝି ବଲମୁ ଯେ। ହଁ। ଏଛନ୍ ନାଛନ୍ କେ ବି ହେସି ନା ଗୋ, ଦେଖ ତ। ଆଚ୍ଛା। କାଟା? କାଟା ସେ ବୁଝେଇ ନାଇଁ ପାରେ। ହେଲେ ଦୂତୀ ଗୋ, ବାବୁ। ଦେଖ ତ ଦୂତୀ, ତମକେ ଯାହା କରୁଛେ, ତମର ଗୋଡ଼ ଧରୁଛେ ଗୋ ଦୂତୀ। ହଁ। ତୁମେ ଆମର ମା, ତୁମେ ଆମର ବାପା, ତୁମେ ଆମର କାକି, ତୁମେ ଆମର କକା, ତୁମେ ଆମର ମାମୁଁ, ତୁମେ ଆମର ମାଇଁ। ହଏ। ତୁମେ ଆମର ବଡ଼, ତୁମେ ଆମର ବବା, ତୁମେ ଆମର ସବୁ କିଛି ନା ଗୋ ଦୂତୀ। ତୁଇ ମୋର୍ ମାଝି ବି ବୋଲି ଦେଖ ନା ଦୂତୀ, ତମକେ ଜୁହାର କରୁଛେ ଗୋ ଦୂତୀ। ତୁଇ ମୋର୍ ମାଝି ବି ବୋଲି ଦେ ନା। ମାଝି ନି ବୋଲେ। ଏଟା କାଁ କଥା? ସଂସାର କେ ଧରବୁ। ହଁ। ଆରେ ଗୋଟେ ପତ୍ତେ ଠେଲା ଛାଇ। ଦେଖ ଗୋ ଦୂତୀ, ଥରେ ଖାଲି ଏତେ କଥା। ଜୁହାର କରୁଛେ ଗୋ ଦୂତୀ, ଥରେ ଖାଲି ମୋର୍ ମାଇକେ। ଇ ଗଲ ଗଲା। ଥରେ ଖାଲି ଗୋ ଦେଖ। ଆର୍ କେବେ ବି ନାଇଁ କହ। ତୁମକେ ହେନ୍ତା ଲାଗୁଛେ, ମେହେଜି, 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 ମେହେଜି ମୋର୍ ଲାଗୁଛେ ଯେ। ହଁ। ତୁମର ମା ବୁଆ କେ ନି କହ, ତ ମେହେଜି ଗୁଡ଼ା ଆଣି ଦେଲେ। ଏଟା ମାନେ ମା ବାପା କେ କହ। ଆରେ ମା ବାପା କେ ଗୁଟେ କହି ହେବା, ଛି, ଛହି ହେସି। ହଏ ଗୋ, ଦରକାର ହେଲା କି ଆମେ ହଏ ଗୋ, କାହାର ପିଲା କେ କାହାର ଛୁକେ। ହଏ। 20 ବରଷ ରହିଗଲେ କି 40 ବରଷ ରହିଗଲେ। ରହିଗଲେ। ଆଗ କଣ ମାଝି ଗୁଟେ ଏନ୍ତେ କୁହ। ଆନି ଦେବୁ ନା ବର୍ଷକ କେ। ହଏ ଗୋ, ପାଇ ଯେ ପାରମା ମା ବାପା ମେହେଜି ଗୁଟେ ଜିତେ। ହଏ ଗୋ, ଦୂତୀ ଗୋ। ହଁ। କି କେନ୍ତା ହେଲା ଯେ ମନ, କେନ୍ତା ହେଲା ଯେ ମନ। ହଁ। ଏ ଗୋ, ଚେପ୍ ଚୁପା କର। କି କେନ୍ତା ହେଲା ଯେ ମନ, କେନ୍ତା ହେଲା ଯେ ମନ। ନୂଆ ନୂଆ ବେମାର ମାନେ ହଉଛେ। ନାଇଁ ମାନୁଛେ ଯେ କି କେନ୍ତା ହେଲା ଯେ ମନ। ଭିତରେ ଭିତରେ କେନ୍ତା ଲାଗୁଛେ ବାବୁ? ଭିତରେ ଭିତରେ ତ କିରା ଖାଲା, କିରା ଖାଲା ଲାଗୁଛେ। ଆର୍ କେନ୍ତା ଲାଗୁଛେ? ଆର୍ କେନ୍ତା ଲାଗୁଛେ? ଓଏ। ମୋର୍ ତ ହାତର ଛିର୍ ମାନେ ଘିଚରା ଘିଚରା ଏନ୍ତା ଲାଗୁଛେ। ହେଟା ତ ପିଲା ହାରି ଯୋଉ ପହୁଞ୍ଚୁଛେ। ମକେ ଦେଖୁଛ, ହେଟା କେନ୍ତା କଲା ପିଲା ଲୋକ ମକେ ହେନ୍ତା ଅଛି। ଏ ଆରୁ ହଏ। ଯେନ୍ତା ଯେନ୍ତା ତୋର ବେମାର ଲାଗୁଛେ, ହେନ୍ତା ବେମାର ନାଇଁ ଲାଗେ କେ? ଓ। ହଁ। ଥାନପାନ, ଥାନପାନ ନାଇଁ ଲାଗ୍ସି। ହଏ, ହଏ। ହେନ୍ତା ତ ହେନ୍ତା କରୁଛେ ଗୋ। ହେନ୍ତା ହେ ବୋଲେ। ବାବୁ। କେନ୍ତା ହେଲା ଯେ ମନ, କେନ୍ତା ହେଲା ଯେ ମନ। କେନ୍ତା ହେଲା ଯେ ମନ, କେନ୍ତା ହେଲା ଯେ ମନ। ନାଇଁ ମାନୁଛେ ଯେ କେନ୍ତା ହେଲା ଯେ ମନ। ନାଇଁ ମାନୁଛେ ଯେ କେନ୍ତା ହେଲା ଯେ ମନ। ସାମାନ ମାନେ ପିନ୍ଧସନ୍ ଯେ। ସାମାନ ମାନେ ବୋଲେ ପିସ୍ତୁଲ ତରୋଆଲ ମାନେ ପିନ୍ଧସନ୍। ପିସ୍ତୁଲ। ସାମାନ ବୋଲୁଛେ ନା, କାନି ଧରି ପାରବା ସାମାନ। ସାମାନ। କାନ କାନ ଫିରଫିରା ପିନ୍ଧସନ୍। ହଁ। ନାକେ ଝରା ଗୁନା ପିନ୍ଧସନ୍। ହଁ। ଆର୍ ଟିକଲି ଚୁଡ଼ି ଲଗେଇ କରି କାଣା କରସନ୍? ହଁ। ନାକେ ଝରା ଗୁନା। ହଁ। ଟିକଲି ଚୁଡ଼ି। ଟିକଲି ଚୁଡ଼ି। ଇଟା ମାନେ ପିନ୍ଧୁଛନ୍ ଯେ ତୋର ଆଁଖ ଇଟା ଫୁଟୁଛେ ପରେ ହୋ। ମୋର୍ ଆଁଖ କାଏଁ ଫୁଟତା, ତୋର ଆଁଖ। କେନ୍ ଲାଗି କହୁଛ? ପିନ୍ଧଲେ ବି କର, ଯେନ୍ତା ବି କର। କିଏ ଗୁଟେ ଆଇବ୍ରୋ ଲଗାଲେ ବି କହୁଛେ, କିଏ ଗୁଟେ କଜଲ ଲଗାଲେ ବି କହୁଛେ, କିଏ ଗୁଟେ ଲିପଷ୍ଟିକ ଲଗାଲେ ବି କହୁଛେ। ଯା, ସବୁ ଲୋକେ କହୁଛେ। ଯେ ଯେନ୍ତା ବି ଲଗାବା। ହଁ। ଏ ବା, କମି ଗୋ। କମି ଗୋ। କମି ଗୋ। ହଁ ଗୋ। ଏ ଘରକେ ଗଲେ କଥାବାର୍ତ୍ତା ନାଇଁ ହୁଏ। ଇନେ ହେକେ ହେସି ହେକେ। ହରି ବୋଲ ଦିଅ। ହଁ, ହରି ବୋଲ ଦିଅ। ଚାବି দি ଦିଅ, ନି କରିଯିବେ। ଚାବି ଘରକେ ଚାବି দি ଦିଅ, ଘରକେ ଚାବି ଦିବା। ଜୁଲି, ସେ ଆମର ଜୁଲି। ହଁ। ଭଗବାନ ଦୁଃଖ ଯେ ସୁଖ ପ୍ରାପ୍ତ କର ବୋଲାନ୍ତେ କବା। ଏହି ପରି ଖୁସି ଭାବରେ ରଖିତ ବୋଲାନ୍ତେ କବା। ହରି ବୋଲ। ହରି ବୋଲ। ହଁ ଗୋ ବାବୁ। ହେଲେ ମୋର ମାଇ ଛୋଟିଆ ପ୍ରୋବ୍ଲେମ ଗୁଟେ ସେ ପ୍ରପୋଜ ନି ମାରି। ଛୋଟିଆ ପ୍ରୋବ୍ଲେମ। ଏ ଛୋଟିଆ ପ୍ରୋବ୍ଲେମ ଲାଗି ଏକା ପ୍ରପୋଜ ନି ମାରି ହେବା। କାଁ କଥା? କାଁ କଥା ଜାନଛ? କାଣା? ଆଗେ କପାଲେ ତାର ସିନ୍ଦୁର ଟିକା, କପାଲେ ତାର ସିନ୍ଦୁର ଟିକା। ଗିରି ଗାଏ, ଗିରି ଗାଏ, ଗିରି ଗାଏ, ହଏ। ଏ କପାଲ ସିନ୍ଦୁର ଟିକା ଗୁଟେ ଯେ ନି ମାରି। ନାଇଁ ରେ, ଛୋଟ। ସେଟାକେ ଦେଖିଲେ ଏକା ଡର ଲାଗିଯିବ। ଯେ ତତେ କେନ୍ ବ୍ୟାଚଲର ଚୁଗେଲ ଗୁଟେ ନି ମିଲଲା କେ? ହଁ। ଯେ ହେ ବିହା ହେଲା ମାଝି ଥି ଘୁରକୁଟି ହଉଛି। କାଁ କରବୁ ଗୋ, ଦିନ ଲାଗେ ଅଧିକ ତ ପରୀକ୍ଷା ଅଛି। ଦିନ ଲାଗେ ପରୀକ୍ଷା ତ ପରୀକ୍ଷା ଅଛି ଯେ। ହଁ। ତୁଇ ବନାଲା ଘର କେ ଉଜରା ବୁଝେ ତତେ ଲୋକ ଛାଡ଼ବେ କେ? ଆମର ଆଡ଼େ ତ ଚଲୁଛେ ଗୋ। ମତେ ସେ ଚନ୍ଦ୍ରସେନା ତାର ମାଝି କେ ଏନ୍ତିଆ ଭର୍ତ୍ତି। ହେ ଚନ୍ଦ୍ରସେନା ତତେ ବୁଝି ଟୁଙ୍ଗୁ କୁଟୁବ। କାଁ କରବୁ ଗୋ, ହେନ୍ତା ତ ହେସି। ଯା ମନ ଯାଇକି ରସେ ମଲି ଫୁଲ ଫୁଲ ବାସେ। ହଁ। ଯା ମନର କଥା ତାକେ ଜଣା, ଉଷା କେଜି 18 ଅନା। କେନ୍ ନା ମିଲୁଛେ ଯେ, କେ ଯେ ଏନ୍ ଦେବ। ଏ, ଆଗେ କପାଲେ ତାର ସିନ୍ଦୁର ଟିକା, କପାଲେ ତାର ସିନ୍ଦୁର ଟିକା।